ଜୁହାର, ଜୟ ମା ସମଲେଇ। ଆରୁ ଆଜିର୍ ଭିଡିଓ ହେଲା ଗାଇସ୍, ଯେନ୍ମାନେ ବି କମେଣ୍ଟ କରୁଥିଲ କି ଦା ତମେ କେନ୍ ଗାଁ, ତମେ କେନ୍ ଏରିଆର, କେନ୍ ରହେସ, ଆର୍ ତମ ଘର୍ କେନ୍ ଗାଁ ବୋଲିକରି ପଚରା ପଚରି କରସ କି କମେଣ୍ଟ କରସ, ତ ସେମାନଙ୍କର୍ ଲାଗି ଆଜି ଭିଡିଓ ଆସିଛେ। ଆରୁ ଅଲଗା ଲୋକ୍ ମାନଙ୍କର୍ ଲାଗି ବି ଅଛେ, ଯେନ୍ତା କି ମୋର୍ ଇଥି ମୋର୍ ପୁରା ଅଲ୍ ଡିଟେଲ୍ସ ଦେମି, ମୋର୍ ରିଏଲ୍ ନାଁ ନୁଇ ଲୋକନ୍ ସବ୍, ଆର୍ ମୁଇଁ କେନ୍ କଲେଜ୍ ନେ ବି ପଢ଼୍ସି ସେଟା ବି ସବୁ ଇ ଭିଡିଓ ନେ ଦେଖବାର୍ ଲାଗି ମିଲବା। ତ ଆଜ୍ଞା ମାନେ, ମୋର୍ ନାଁ ହଉଛେ ନବୀନ ତାଣ୍ଡି। ତ ସବୁ ଲୋକ୍ ତ ଜାନିଛ, ଇ ଚ୍ୟାନେଲର୍ ନାଁ ବି ଅଛେ ନବୀନ ତାଣ୍ଡି ଭ୍ଲଗ୍ ବୋଲି। ଆରୁ ମୁଇଁ ହଉଛେଁ ବଲାଙ୍ଗୀର ଡିଷ୍ଟ୍ରିକ୍ଟର, ଆର୍ ଆମର୍ ବ୍ଲକ୍ ହଉଛେ ତୁରେକେଲା, ଆରୁ ଆମର୍ ପଞ୍ଚାୟତ ହଉଛେ ଯେନ୍ଟା କି ବଡ଼ବାଙ୍କି, ବଡ଼ବ୍ୟାଙ୍କ ବୋଲସତ୍, ସର୍ଟକଟ୍ ବାଲା ଲାଗ୍ସି, ଯେନ୍ତା କି ବଡ଼ବାଙ୍କି ଲେଖ୍ସତ୍, ହେନ୍ତି ବଡ଼ବ୍ୟାଙ୍କ ବୋଲସତ୍। ତ ଆରୁ ଆମର୍ ଗାଁ ହଉଛେ ମୁଡ଼କାନି, ମୁଣ୍ଡକାନି ବୋଲି ଲେଖ୍ସୁଁ, ସେଟା ହେଲା ମୁଡ଼କାନି ବୋଲସୁଁ। ତ ଯେନ୍ ଯେନ୍ ବି ଜାନିଛ ବେଲେ ଭଲ୍ କଥା ହେ, ଆର୍ ଯେନ୍ ମାନେ ବି ନି ଜାନବାର୍ ବେଲେ ଜାନିଯିବ ଇ ଭିଡିଓ ଦେଖିଲେ। ଆରୁ ଗାଇସ୍, ତମର୍ ମାନଙ୍କର୍ ପ୍ୟାର୍ ସପୋର୍ଟ ଲାଗି ଏଖା 1K subscriber ପୁରି ଯାଇଛନ୍। ଆର୍ ଏନ୍ତା ପ୍ୟାର୍ ସପୋର୍ଟ ଦିଅ, ଯେନ୍ତା କି ଆର୍ ବହୁତ ଆଗକେ ଯିମି ଗାଇସ୍। ଆରୁ ମୁଇଁ ଯେନ୍ କଲେଜ୍ ନେ ପଢ଼୍ସି, ସେ କଲେଜର ନାଁ ହେଲା, ବେଲେ ଭୁଲିଆ ସିକୁଆ ଗାଁ ନେ ପଢ଼୍ସି, ସେ କଲେଜର ନାଁ ହେଲା ବିବେକାନନ୍ଦ ମେହେର ହାଇସ୍କୁଲ ସେକେଣ୍ଡାରୀ ସ୍କୁଲ ଲେଖା ହେଇଛେ, କଲେଜ ତ ନି ଲେଖା ହେବା ଯେ କଲେଜ ହେ। ସେଥି ମୁଇଁ +2 ଫାର୍ଷ୍ଟ ଇୟର୍ ପଢ଼୍ନି ଇ ବର୍ଷ, ଆରେ 2023 ନେ ପଢ଼ୁଥିନି, ଆରେ ଏବେ 2024 ଗଲାନ, ସେକେଣ୍ଡ ଇୟର୍ ହେଇଗନି। ମାଟ୍ରିକ୍ ପଢ଼୍ନି ଆମର୍ ଯେନ୍ଟା କି ପାଖର୍ ଗାଁନେ କନ୍ଦେଇ ନେ। ତ ସେଥି ଏକ୍ଜାମ୍ ଦେନି 2021 ନେ, ଆରୁ 2 ବର୍ଷ ନି ପଢ଼ୁଥିନା। ଯେନ୍ତା କି ଲକଡାଉନ୍ ହେଲା, ଏ ବର୍ଷେ ମାଟ୍ରିକ୍ ଏକ୍ଜାମ୍ ଦେନି, ଯେନ୍ତା ଏକ୍ଜାମ୍ ନି ହିନା, ଆର୍ 2 ବର୍ଷ କଲେଜ୍ ନି କରିନା ଆଡମିସନ୍, ତ ହେଥିର୍ ଲାଗି 2023 ନେ କନି। ଆରୁ ତ ଗାଇସ୍, ମୋର୍ ଅଲ୍ ଡିଟେଲ୍ସ ତ ଦେଇଦେନି, ହେଲେ ଯେନ୍ ମାନେ ବି ଯଦି ମୋର୍ ସାଙ୍ଗେ ମିଲବା ଲାଗି କି ଏଟା କରବ ବେଲେ, ମୋର୍ ଡିଟେଲ୍ସ ତ ଦେଇଦେଇଛେଁ, ତ ଏବାର୍ ଅଛେ ବେଲେ ଆସ୍ବ, ତମର୍ ମନ୍ ଅଛେ ବେଲେ। ଆରୁ ଭିଡିଓ ନେ ତ ସବୁ ଜାନଲ ମୋର୍ ଡିଟେଲ୍ସ, ମୋର୍ ନାଁ, ଗାଁ ଲୋକନ୍ ସବ୍, ମୋର୍ ଡିଷ୍ଟ୍ରିକ୍ଟ ଡୁଷ୍ଟ୍ରା ଲୋକନ୍ ସବୁ ଜାନଲ। ତ ଆଜିର୍ ଭିଡିଓ ଖାଲି ଇ ଟପିକ୍ ନେ ଥିଲା। ଆରୁ ମୁଇଁ ପୁରା ତମକେ କହି ଏଖା ଦି ସାରନି ନା। ଆର୍ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରବାର୍ ବେଲେ, ଦିଲ୍ ସେ ଜୁହାର କରୁଛେଁ, ମୋର୍ ଚ୍ୟାନେଲ୍ କେ ସପୋର୍ଟ କର, ଆର୍ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର। ଆଜିର୍ ଭିଡିଓ ଖାଲି ଏତ୍କି ଥିଲା, ଆର୍ ମିଲମା କିନି ନେକ୍ସଟ ଭ୍ଲଗ୍ ନେ।